ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନକୁ ଅଖାଡ଼ୁ ସମ୍ବଲପୁରୀର ଆଉ ଗୁଟେ ଟେକ୍ ଭିଡିଓକେ ସ୍ୱାଗତ। ତ ଆଜ୍ଞାମାନେ, ଯଦି ଆପଣ ବି ଚାହୁଁଛନ୍ ଘରେ ବସିଥେଇ କରି ଦିନେକେ ଘଣ୍ଟେରୁ 2 ଘଣ୍ଟା ଭିତରେ 500ରୁ 600 ଟଙ୍କା କମାବାର୍ ଲାଗି ବଲେ ଆପଣ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆପଣ ନିଜେ ହିଁ କମେଇ ପାରବେ। ଘଣ୍ଟେରୁ 2 ଘଣ୍ଟା ଭିତରେ 500ରୁ 600 ଟଙ୍କା ଆରାମସେ କମେଇ ପାରବେ। ତ ଆପଣକୁ ଇ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ପଡ଼ବା। ତାର୍ ସାଙ୍ଗେ ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତାହେଲେ ବଲେ ଇହାଦେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଏନ୍ତା ଭିଡିଓ ଦେଖବାର୍ ଲାଗି। ଆଉ ଭିଡିଓକେ ବି ବହୁତ ଭାବେ ସେୟାର କରୁନ୍ ଯେ ସବେ ଇ ବାବଦରେ ଜାଣି ପାରବେ ଆଉ ସବେ ପଇସା କମେଇ ପାରବେ। ତ ମୁଇଁ ଆଜିରକା କହେବାର୍ ଲାଗି ଯାଉଛେଁ ଆଜ୍ଞାମାନେ ପେ ନିୟର ବାଇ ଆପ୍ ବାବଦରେ, ଯେନ୍ଥିରେ କି ଗଲା କମେଣ୍ଟ ବକ୍ସରେ ମତେ ବହୁତ ଲୋକ୍ କମେଣ୍ଟ କରିଥିଲେ କି ଆପଣ ଏନ୍ତା କେନ୍ସି ଆପ୍ ବାବଦରେ ଆମକୁ ବତଉନ୍ ଯେ ଯେନ୍ଥିରେ କି ଆମେ ଅଲଗା ଲୋକର୍ ବାଲାନ୍ସ ଚେକ୍ କରିପାରମା, ତାର୍ ସାଙ୍ଗେ ଅଲଗା ଲୋକର୍ ପଇସାକେ ଉଠେଇ ପାରମା ଆମେ ଅଲଗା ନିଜର୍ ମୋବାଇଲ୍ ଆପ୍ରେ। ତ ମୁଇଁ ସେମନକୁ କହିଥିଲି ଯେ ପେ ନିୟର ବାଇ ଆପ୍ ଅଛେ ଏନ୍ତା ଆପ୍, ଯେନ୍ଥିରେ କି ଆପଣ ଅଲଗା ଲୋକର୍ ପଇସା ଉଠେଇ ପାରବେ, ତାର୍ ସାଙ୍ଗେ ପଇସାକେ ଚେକ୍ ବି କରିପାରବେ, କାର୍ ଥିରେ କେତେ ଟଙ୍କା ଅଛେ ବୋଲି ଆଧାର ଇନେବଲ୍ ପେ ଦ୍ୱାରା ଆପଣ ଚେକ୍ କରିପାରବେ ବୋଲି ମୁଇଁ କହିଥିଲି। ତ ସେଥିରେ ଆପଣ କେନ୍ତା କରି ଦିନେକେ 500ରୁ 600 ଟଙ୍କା ଆରାମସେ କମେଇ ପାରବେ ଘଣ୍ଟେରୁ 2 ଘଣ୍ଟା ଭିତରେ, ସେ ବାବଦରେ ଡିସ୍କସ୍ କର୍ମା ଆଜ୍ଞାମାନେ ଆଜିରକା। ଓ ଆପଣ ସିଓର ହିଁ କମେଇ ପାରବେ ଇ ପଇସାଟା। ତ ଭିଡିଓକେ ଆଗକେ ଦେଖୁନ୍, ଆପଣମାନକୁ ମୁଇଁ ସବୁ ବୁଝେଇ ଦେମି। ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ, ଭିଡିଓ ଆଗକେ ଦେଖୁନ୍। ତ ଆପଣ ବି ଯଦି ନିଜର ମୋବାଇଲରେ ଘରେ ବସିଥେଇ କରି 500ରୁ 600 ଟଙ୍କା ଘଣ୍ଟେରୁ 2 ଘଣ୍ଟା ଭିତରେ କମାବାର୍ ଲାଗି ଚାହୁଁଛନ୍ ବଲେ ଇ ଭିଡିଓଟା ଆପଣମାନଙ୍କର ଲାଗି ଆଜ୍ଞାମାନେ। ଇ ଭିଡିଓକେ ଭଲସେ ବୁଝବାର୍ ଲାଗି ଚେଷ୍ଟା କରୁନ୍, ତାର୍ ସାଙ୍ଗେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଯେ ଆପଣ ଭଲସେ ବୁଝି ପାରବେ। ତ ଯଦି ଆମେ ପେ ନିୟର ବାଇର ଆଇଡି ଆନମା କିମ୍ବା ଆପ୍ ଆନମା, ସେଥିରେ ଆମକୁ କେତେଟା କମିଶନ ମିଲସି, ପଇସା ୱିଡ୍ର କଲେ ସେଥିରେ ଆମକୁ କେତେ କମିଶନ ମିଲସି? ତ ପହଲା ସେ କମିଶନକେ ଆମେ ବୁଝି ନେମା ଯାଉଁ। ତ ପହଲା କମିଶନ ହଉଛେ, ଯଦି ଆମେ 100 ଟଙ୍କାରୁ 500 ଟଙ୍କା ୱିଡ୍ର କଲା ବଲେ ଆମକୁ ମିଲବା 0.25 ପଇସା, ମାନେ ଟୋଟାଲ 25 ପଇସା ମିଲବା। ଆଉ ଯଦି ଆମେ 500ରୁ 1000 ଟଙ୍କା ୱିଡ୍ର କଲା ବଲେ ମିଲବା ଟଙ୍କାଟି। 1000ରୁ 1500 କଲେ ଆମକୁ ମିଲବା 2 ଟଙ୍କା, 1500ରୁ 2000 କଲେ ଆମକୁ ମିଲବା 3 ଟଙ୍କା। ଆଉ ମେନ୍ ଜିନିଷ ହଉଛେ ଯେନ୍ଟା କି 2000ରୁ 2500 ଯଦି ଆମେ କର୍ମା ବଲେ ଆମକୁ ମିଲବା 4 ଟଙ୍କା 50 ପଇସା। ଆଉ ଯଦି ଆମେ 2500ରୁ 5000 ଭିତରେ ଆମେ ଯଦି କର୍ମା ବଲେ ଆମକୁ ମିଲବା 5 ଟଙ୍କା ଲେଖା। ଆଉ ଯଦି ଆମେ 5000ରୁ 7000 ଭିତରେ କଲେ ଆମକୁ ମିଲବା 7 ଟଙ୍କା ଲେଖା। ଆଉ ଯଦି ଆମେ 7000ରୁ 10,000 ଭିତରେ ଯଦି କର୍ମା ବଲେ ଆମକୁ ମିଲବା 7 ଟଙ୍କା 50 ପଇସା କମିଶନ। ତ ଇଟା ହେଲା କମିଶନର ଚାର୍ଟ। ତ ଆମକୁ ସବୁକେ ସ୍କିପ୍ ମାରବାର ଅଛେ, ଆମକୁ ଖାଲି ଦେଖବାର ଅଛେ ଯେ 2000 ଟଙ୍କା ଆମକୁ ଥରେକେ କାଢ଼ବାର ଅଛେ। କାଁ ହେଲେ ବଲେ ଗୁଟେ ଆଧାରରେ, ମାନେ ଗୁଟେ ଆଧାର କାର୍ଡରେ କିମ୍ବା ଗୁଟେ ବ୍ୟାଙ୍କ ଆକାଉଣ୍ଟରେ ଦିନେକେ ଖାଲି ଆଧାର ଦ୍ୱାରା 10,000 ନ କଢ଼ା ଯାଇ ପାରସି। ତ ସେ 10,000କେ ଆମେ ଏନ୍ତା ହିସାବେ କାଢ଼ମା ଯେ ସେ AEPS ଦ୍ୱାରା, ମାନେ ଫିଙ୍ଗରପ୍ରିଣ୍ଟ ମେସିନ୍ ଦ୍ୱାରା ଏନ୍ତା କାଢ଼ମା ଯେ ପେ ନିୟର ବାଇ ଦ୍ୱାରା ଆମକୁ ପୁରା ଇନସେଣ୍ଟିଭ୍ ବି ଅଧିକା ମିଲବା ଆଉ ପରିଶ୍ରମ ବି କମ୍ ଲାଗ୍ବା। ତ ସେଟା ହଉଛେ 2000 ଟଙ୍କା ଆମେ କାଢ଼ମା। ଦେଖିପାରୁଥିବେ, 2000 ଟଙ୍କା ଯଦି ଆମେ କାଢ଼ଲା ଗୁଟେ ଆକାଉଣ୍ଟରୁ, ମନେକର ଆମେ ପକେଇଦେଲା ତାକର, ଧରିଦିଅ ଆମର କେନ୍ ଭାଇଟେ ଅଛି, ତାର ଆକାଉଣ୍ଟରେ ଆମେ ପକେଇଦେଲା 10,000 ଟଙ୍କା ଟୋଟାଲ ପକେଇଦେଲା। ତ 10,000 ତ ଲିମିଟ୍ ଏ ଦିନେକେ, ବୋଲେ ଆମେ 10,000 ଟଙ୍କା ପକେଇଦେଲା, ଆଉ 2-2,000 କରି, 2-2,000 କରି ପାଞ୍ଚ ଥର କାଢ଼ଲା। 2-2,000 କରି ଯଦି ପାଞ୍ଚ ଥର କାଢ଼ମା ବୋଲେ ଆମକୁ ମିଲବା ଟୋଟାଲ 22 ଟଙ୍କା ଆହ୍ନା ମିଲବା ଆମକୁ ଖାଲି ଇନସେଣ୍ଟିଭ୍। ବୋଲେ ଆମର୍ ନିକେ ଟୋଟାଲ ହେଲା 10,022 ଟଙ୍କା ଆହ୍ନା। ବୁଝିପାରୁଥିବେ? ବୋଲେ ଆପଣଙ୍କର ପାଖେ, ଆପଣଙ୍କର ଘରେ ଯେତେ ଲୁକର୍ ପାଖେ ବି ଆକାଉଣ୍ଟ ନମ୍ବର ଅଛେ, ଗୁଟେ ଆକାଉଣ୍ଟକେ ହିସାବ କରିଦଉନ୍, ଆପଣଙ୍କର ମାନେ 22 ଟଙ୍କା ଆହ୍ନା। ଗୁଟେ ଆଧାର କାର୍ଡରେ ଆପଣ ପାଇପାରିଲେ 22 ଟଙ୍କା ଆହ୍ନା, ସେଟା ଫିର୍ ଦିନେକେ। ବୋଲେ ଭାବି ଦେଖୁନ୍, ଆପଣ ଯେତେ ବି ଆପଣ ରିଶ୍ତେଦାର କିମ୍ବା ଆପଣଙ୍କର କକା ବବା ଯାହା ବି ଅଛନ୍, ସେମାନକୁ ବି ଯଦି ଆପଣ ଦିନେକେ 5 ଟଙ୍କା ଦେଲେ ବି, ଆପଣ ଯଦି 17 ଟଙ୍କା ପାଇଲେ ବି ଆପଣଙ୍କର ପାଖେ ବହୁତ ହେଇଗଲାନ। ତ ଏଥିର ଲାଗି ଦରକାର କାଣା ହେବା, ଯେନ୍ଟା କି ପହଲା କଥା ହଉଛେ ଆପଣଙ୍କୁ ଗୁଟେ ପେ ନିୟର ବାଇର ଆଇଡି ଦରକାର ହେବା, ଯାହାର ମାନେ ମୂଲ୍ୟ ହଉଛେ ମାନେ 1000 ଟଙ୍କା। ଆଉ ଗୁଟେ ଜିନିଷ ଦରକାର ପଡ଼ବା ଆପଣଙ୍କୁ ଫିଙ୍ଗରପ୍ରିଣ୍ଟ ମେସିନ୍, ଯେନ୍ଟା କି ଫିଙ୍ଗରପ୍ରିଣ୍ଟ ସ୍କାନର କୁହାଯାଏସି, ସେଟା ପଡ଼ବା ଆପଣଙ୍କୁ 1500ରୁ 1700 ଭିତରେ ମିଲିଯିବା। ତ ଆମକୁ ପଡ଼ଲା ଟୋଟାଲ 2500 ଟଙ୍କା ଆଇଡି ପଡ଼ଲା, ଆମକୁ ପଡ଼ଲା 2500 ଟଙ୍କା ଆଇଡି। ତାପରେ 2 ନମ୍ବର କଥା ହଉଛେ ଆମକୁ ପଡ଼ବା 10,000 ଟଙ୍କା ଆମର ଯେନ୍ଟା କି ଆକାଉଣ୍ଟରେ ରହେବା, ମେନ୍ ଆକାଉଣ୍ଟରେ, ଯେନ୍ଟା କି ପେ ନିୟର ବାଇ ସାଙ୍ଗେ ଲିଙ୍କ୍ ଥିବା। ତ ସେ କାଣା କର୍ମା, ଯେତେବେଲେ ମୁଭ୍ ଟୁ ବ୍ୟାଙ୍କ କରିଦେମା, ସାଙ୍ଗେ ସାଙ୍ଗେ ଯେତେବେଲେ ସେ ପଇସାକେ ପଠେଇଦେମା ଆମେ, ସେ ପେ ନିୟର ବାଇ ୱାଲେଟ୍କେ ପହଲା ଆଏବା। ସେ ୱାଲେଟ୍ରୁ ଯେତେବେଲେ ଆମେ ବ୍ୟାଙ୍କ ଆକାଉଣ୍ଟକେ ପଇସା ପଠାମା, ସେ ବ୍ୟାଙ୍କ ଆକାଉଣ୍ଟକେ ପଇସା ଯେତେବେଲେ ଯିବା, ସେଟା ଆମର ମେନ୍ ଆକାଉଣ୍ଟକେ ଯିବା। ତାପରେ ମେନ୍ ଆକାଉଣ୍ଟରୁ ଆମେ ଆଡ୍ କରିଦେମା ଫୋନ୍ପେରେ କିମ୍ବା ଗୁଗୁଲ୍ ପେ କିମ୍ବା ୟୋନୋରୁ, ସେ ଆମର ସଦସ୍ୟମାନଙ୍କର, ଘରର ସଦସ୍ୟ ଯାହା ଅଛନ୍, ସମଙ୍କର ଆକାଉଣ୍ଟକେ ଆଡ୍ କରିଦେଇଥିମା। ଆଉ ସେଥି 10,000 ଟଙ୍କା ପକେଇତେ ଯିମା, ଆଉ ପାଞ୍ଚ ପାଞ୍ଚ ଥର କରି 2-2,000 କରି, 2-2,000 କରି ପାଞ୍ଚ ପାଞ୍ଚ ଥର କାଢ଼ିତେ ଯିମା। ବୋଲେ ଆମକୁ କାଣା ହେବା, 22 ଟଙ୍କା ଆହ୍ନା ଲେଖା, 22 ଟଙ୍କା ଆହ୍ନା ଲେଖା, ଜଣେକେ 22 ଟଙ୍କା ଆହ୍ନା ଲେଖା ଦିନେକେ ମିଲି ପାରବା। ତ ଇଟା ହେଲା ଆଜ୍ଞା ଏଥିର ଷ୍ଟ୍ରକ୍ଚର। ଦେଖିପାରିଲେ, ପେ ନିୟର ବାଇର କମିଶନ ଆଇଡିର ଷ୍ଟ୍ରକ୍ଚର ଇଟା। ତ ଆପଣମାନକୁ ମୁଇଁ ବତେଇନେଲି ଆଜ୍ଞାମାନେ, ଆପଣ ଭଲସେ ତିନ୍ ଚାର୍ ବାର ଇ ଭିଡ଼ିଓକେ ଦେଖୁନ୍, ନାହେଲେ ବୁଝି ନାଇଁ ପାରନ୍। ତ ଇ ହିସାବେ ଆମେ କମିଶନ୍ କମେଇ ପାରମା। ତାର୍ ସାଙ୍ଗେ ଆମେ ଯଦି କାର୍ ପଇସା ଯଦି ଚେକ୍ କଲା ବେଲେ ବି, ଟଙ୍କାଟେ ଦିଏ କି 2 ଟଙ୍କା ଦିଏ ବେଲେ ବି ଆମେ ପଇସା ଚେକ୍ କରିପାରମା। ଆଉ ଗୁଟେ ମେନ୍ କଥା ହଉଛେ ଆଜ୍ଞାମାନେ, ଏଥର ଯେନ୍ ଭତ୍ତା ପଇସା ଆସ୍ବା, ଯାହା ବି ଭତ୍ତା ପଇସା ପଡ଼ବା, ସେଟା ପଡ଼ବା ଆକାଉଣ୍ଟରେ ପଡ଼ବା। ତ ଯଦି ଆପଣ ସେମାନଙ୍କରନୁ ଭତ୍ତା 500 ଟଙ୍କା କାଢ଼ଲେ ଆଉ 5 ଟଙ୍କା ନେଲେ ବେଲେ ବି ସେମାନଙ୍କରନୁ ଆପଣ ପେଇପାରବେ, ମାନେ 5 ଟଙ୍କା ଗୁଟେ ଜଣେକେଟା ଯଦି ପାଇଲେ 5 ଟଙ୍କା ବେଲେ, ଆପଣ ଯଦି 20 ଜଣଟା ଯଦି କାଢ଼ଲେ ବେଲେ ପାଇଲେ 100 ଟଙ୍କା। 100 ଟଙ୍କା ପାଇଲେ ବେଲେ ସେଟାକେ ଆପଣ ପଇସାକେ ଏଟିଏମ୍ରୁ କାଢ଼ି ଆନବେ, ପେଟ୍ରୋଲ ଖର୍ଚ୍ଚା ଧରି ଦିଅନ୍ 20 ଟଙ୍କା ସରଲା ବି ବେଲେ ସେଟାକେ କାଢ଼ି ଆନିକରି ଦେଇଦେବେ ବେଲେ ଆପଣଙ୍କର ଫେର୍ 80 ଟଙ୍କା ସିଆଡ଼ୁ ଆଏଲାନ। ତ ଏଥିରେ ବହୁତ ମାନେ କମିଶନ୍ ମିଲୁଛି ଇ ପେନିୟର ବାଇ ଆଇଡିରେ। ବୁଝାବାର, ମୋର୍ କହେବାର ମତଲବ ସେଟା ଏ। ତ ଆପଣ ଘରେ ଥାଇକରି ବିନା ଯଦି ଅଲଗା ଲୋକ୍ କାଢ଼ି ହଉଛନ୍ କି ନି ଚେକ୍ କରବାର ବି ଅଲଗା ଲୋକ୍, ସେଥିରେ କିଛି ମତଲବ ନାଇଁ। ସେ ଆପଣଙ୍କର ଘରେ ଯଦି ଏତ୍କି ଲୋକ୍ ଅଛନ୍ କିମ୍ବା ଆପଣଙ୍କର ରିଶ୍ତେଦାର ଯଦି ଅଛନ୍ ଏତେ ଲୋକ୍ ବୋଲେ ଆପଣ ଏନ୍ତା ହିସାବେ ପଇସା କମେଇ ପାରବେ। ଇଟା ହଉଛେ ମୁଇଁ ଆପଣମାନଙ୍କୁ ସବୁ କିଛି ବୁଝେଇଦେଲି। ତାପରେ ମେନ୍ କଥା ହେଲା ଯେ ପେନିୟର ବାଇ ଆଇଡିଟା କେନ ମିଲବା? ତ ପେନିୟର ବାଇ ଆଇଡି ଯଦି ମିଲବାର୍ ଲାଗି ଚାହୁଁଛନ୍ ବୋଲେ, ନେବାର୍ ଲାଗି ଚାହୁଁଛନ୍ ବୋଲେ ଆପଣ ମତେ କମେଣ୍ଟ କରୁନ୍, ମୁଇଁ ଆପଣମାନଙ୍କୁ ବତେଇନେମି କେନ ମିଲବା, ନାହେଲେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ବି କହିଦେମି ଯେ ଆପଣ କେନ୍ତା ପେନିୟର ବାଇ ଆଇଡିକେ ପେଇ ପାରବେ। ଯଦି ବହୁତ ଲୋକ୍ କମେଣ୍ଟ କଲେ ବୋଲେ ମୁଇଁ ଆପଣମାନଙ୍କୁ କହିନେମି ପେନିୟର ବାଇ ଆଇଡି କେନ୍ତା ମିଲବା, ତାର୍ ସାଙ୍ଗେ କମ୍ ଟଙ୍କାରେ କେନ୍ତା ଫିଙ୍ଗରପ୍ରିଣ୍ଟ ସ୍କାନରଟେ ମିଲି ପାରବା, ସେଟା ଆପଣମାନଙ୍କୁ ମୁଇଁ କହିନେମି। ତ ମୁଇଁ ବି ଇ ପେନିୟର ବାଇ ଆଇଡିର ଡିଷ୍ଟ୍ରିବ୍ୟୁଟର ଏମ୍, ବାକି ମୁଇଁ ସମକୁ ଦେଇ ନି ପାରେ, ସେଥିର ଲାଗି ନିଜର ପାସେ ପାସେ ସବୁ ଆଡ଼େ ପେନିୟର ବାଇ ଆଇଡି ତ ମିଲୁଛେ, ଆପଣ ସେ ଜିନିଷ୍ ଆନିକରି ଇ ସବୁ କାମ୍ ମାନେ କରିପାରବେ ଆଉ ବହୁତରୁ ବହୁତ ଟଙ୍କା କମେଇ ପାରବେ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ, ଯେନ୍ ମାନେ ବୁଝି ନାଇଁ ପାରି, ଯେନ୍ଟା ବୁଝି ନି ପାରି, ସେଟା ମତେ ତଲେ କମେଣ୍ଟ କରୁନ୍, ମୁଇଁ ଆପଣମାନଙ୍କୁ ସବୁ କିଛି ବୁଝେଇ ନେମି। ତ ଦେଖିପାରିଲେ ତ ଆଜ୍ଞାମାନେ, ଆପଣ ଇ ପେନିୟର ବାଇ ଆଇଡି ଦ୍ୱାରା ଅଲଗା ଲୁକର୍ ପଇସା ଚେକ୍ କରିପାରବେ, ତାର୍ ସାଙ୍ଗେ ଅଲଗା ଲୁକର୍ ପଇସାକେ ୱିଡ୍ର ବି କରିପାରବେ, ଆଉ ତାର୍ ସାଙ୍ଗେ ଆପଣଙ୍କୁ ଯେନ୍ କମିଶନ୍ ମିଲୁଛେ ଗୁଟେ ଆକାଉଣ୍ଟରେ ଦିନେକେ 22 ଟଙ୍କା ଆହ୍ନା ଲେଖା, ସେ 22 ଟଙ୍କା ଆହ୍ନା ବି ଆପଣ ପେଇପାରବେ ଇ ଆକାଉଣ୍ଟରେ, ଇ ମାନେ ପେନିୟର ବାଇ ଆଇଡିରେ ଏଖା। ତ ଆଜିର୍ ହିଁ ଆପଣ ଯଉନ୍ ଆଉ ପେନିୟର ବାଇ ଆଇଡି ଆନି ପକଉନ୍ ଆଉ ଘରେ ବସିଥିକରି ପଇସା କମଉନ୍ ଇ ହିସାବେ। ତ ଯଦି ଆପଣଙ୍କୁ ଜଣା ନାଇନ ପେନିୟର ବାଇ ଆଇଡି କେନୁ ମିଲବା, କାଣା ହେବା, ତ ଆପଣ ମତେ କମେଣ୍ଟ କରୁନ୍, ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ସବୁ କିଛି ଜଣେଇଦେମି। ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ, ବହୁତ ବହୁତ ଧନ୍ୟବାଦ। ଦୟାକରି ଆପଣ ଇ ପେନିୟର ବାଇ ଆଇଡିରେ ପୁରା ଆଇଡିକେ ୟୁଜ୍ କରୁନ୍ ଆଉ ପଇସା ଭଲ୍ ଭାବେ ଆପଣ ସେ କମେଇ ପାରବେ। ତାର୍ ସାଙ୍ଗେ ଇହାଦେ ଦେଖୁନ୍, ଭତ୍ତା ବି ଯେନ୍ ପଇସା ଦିଆ ହେବାଟା, ସେଟା ବି ମାନେ ବ୍ୟାଙ୍କ ଆକାଉଣ୍ଟରେ ପଇସା ପଡ଼ବା। ତ ବୁଢ଼ା ବୁଢ଼ୀ ମାନେ କେନିକେ ଯିବେ? ଆପଣ ସେତାର ଦ୍ୱାରା ସେ ବୁଢ଼ା ବୁଢ଼ୀର ସାହାଯ୍ୟ ବି କରିଦେବେ ଆଉ ତାକର୍ନୁ 10, 5 ନେବେ ବି ସେ ପଇସା କାଢ଼ଲେ। କାଁ ହେଲେ ବେଲେ ଆପଣ ବି ଯେନ୍ ପେଟ୍ରୋଲ ଖର୍ଚ୍ଚା କରି କରି ଯିବେ, ଯେନ୍ ଆପଣଙ୍କର ଆକାଉଣ୍ଟରେ ପଇସା ଡିପୋଜିଟ୍ କରିବେ, ତାର୍ ସାଙ୍ଗେ ସେମାନଙ୍କର ଲାଗି କାଢ଼ି ଦେବେ, 10 ଟଙ୍କା ନେଲେ ବି ସେମାନେ କିଛି ନି କହନ୍। ତ ଏଇ ହିସାବେ ଆପଣ ପଇସା କମେଇ ପାରବେ ଗାଁନ ବସିଥି କରି। ତ ଆପଣ ଇ ଷ୍ଟେପ୍ ମାନେ ଫଲୋ କଲେ ନିଶ୍ଚୟ ପଇସା କମେଇ ପାରବେ। ବହୁତ ବହୁତ ଧନ୍ୟବାଦ ଆଜ୍ଞାମାନେ।